ହ୍ୟାଲୋ, ଜୁହାର, ଜୟ ମା ସମଲେଇ। ତ ଆପଣମାନେ କେନ୍ତା ଅଛନ୍? ନିଶ୍ଚୟ ବତାବେ, ଆମେ ବହୁତ ବଢ଼ିଆରେ ଅଛୁଁ। ତ ଇନେ ଦେଖିପାରୁଥିବେ ଆପଣମାନେ, ମୁଇଁ ବାଜରା ଆଉ ଅଟା ଟିକେ ମିଶେଇକିରି ଇନେ ଚିଟକିକିରି ରଖିଦେଇଛେଁ। ଆଉ ରୁଟି ବନେଇ ବୁନା କିରି ବି ସାରିଦେଲିନ ଇଟା। ତ ଏଖେନ୍ ବନାବି ରୁଟି। ଆଉ ବାଜରା ଖାଲି ବନାବ ବେଲେ କିନି ନାଇଁ ବନସି ରୁଟି, ତ ସେଥିଲାଗି ମୁଇଁ ଟିକେ ଅଟା ମିଶେଇ ଦେଇଛେଁ। ଟିକେ ଅଟା ମିଶେଇ ଦେଇଛେଁ, ସେଥିଲାଗି ଭଲସେ ଫୁଲୁଛେ ବି ଆଉ ବନୁଛେ ବି। ଫାର୍ଷ୍ଟ ଟାଇମ୍ ଯେତେବେଲେ ବନାଲି, ଖାଲି ବାଜରାର ବନେଇଥିଲି ବେଲେ ରୁଟି ନାଇଁ ବନୁଥାଇ, ଲେକିନ୍ ଅଟା ମିଶେଇକିରି ବନାଲି ବେଲେ ଇଟା ଭଲସେ ବନୁଛେ। ତ ଇନେ ମୋର୍ ରୁଟି ହେଇଯାଇଛେ ରେଡି, ଆଉ ଇନେ କା ବାଇଗଣ ଟମାଟୋ ଭର୍ତ୍ତା ଲେଖେ ବନେଇ ଦେଇଛେଁ, ଯେନ୍ କି ଫ୍ରାଏ କରିକିରି ଇନେ ଛିଟକି ଦେଇଛେଁ। ଇନେ ଜଷ୍ଟ ରୁଟିନେ ଘି ଦେବାର ଅଛେ, ତ ଯେସି ଫଟାଫଟ ନୁ ଘି ଦେଇଦେସି। ତ ମୋର୍ ରୁଟି ପୁରା କମ୍ପ୍ଲିଟ ରେଡି ହେଇଗଲାନ, ଆଉ ବାବୁ ଆମର୍ ବାଇଗଣ ଆଉ ଟମାଟୋ ଚିଟକା ଖାଏନି, ତ ସେଥିଲାଗି ମୁଇଁ ବନେଇ ଦଉଛେଁ ଇଟା, ଇ ଅମଲେଟ ଗୁଟେ। ଆଉ ଇନେକା ସବୁ ରେଡି ହେଲା ପରେ ମୁଇଁ ବାବୁ ଲାଗି ବାଢ଼ି ପକାଲିନ। ଏଟା ତାର୍ ଫେଭରେଟ ଆଚାର ଦେଇଛେଁ, ବାଇଗଣ ଆଉ ତାର୍ ପରେ ଅମଲେଟ ଦେଇଛେଁ, ତାର୍ ପରେ ରୁଟି ଅଛେ, ତ ଯେସି ଫଟାଫଟ ନୁ ବାବୁକେ ଦେଇଦେସି।